ହ୍ୟାଲୋ ଗାଇସ୍, ସିଝା କଦଲୀ ମାନେ କଞ୍ଚାଟା ସିଝେଇ ଦେବେ ଆର୍ ତାକେ ବାଇଗନ୍କେ ପୁଡ଼େଇ ଦେବେ। ଆର୍ ଯେନ୍ ଯେନ୍ ବି କାଟିଛେ ତ ଦେଖୁଛନ୍ ସେଟାକେ କେନ୍ତା କେନ୍ତା କରିବି, ପ୍ରୋସେସ୍ ଦେଖି ଦେଖି ଚାଲୁ। ଯେନ୍ଟା ନାଇଁ ଜାନିବେ ମତେ କମେଣ୍ଟ କରିବେ, ମୁଇଁ ଆଗକେ ବତେଇଦେମି। ବାକି ସିଝା କଦଲୀ କଞ୍ଚାଟାକେ ସିଝେଇ ଦେବେ, ଚୁକା ଛଡ଼େଇ ଦେବେ ଆର୍ ସେଟାକେ ଚିଟକି ଦେବେ। ଟମାଟୋ କାଟିକି ରଖିଥିବେ, ପିଆଜ କାଟିକି ରଖିଥିବେ, ପିଆଜକେ ଯେନ୍ତା ଭୁନସନ୍, ମିର୍ଚା, ସୋରଷ ଦେଇକି ଭୁନବେ ଆର୍ ସେଥିରେ ଚିଟକିଲାଟାକେ ପକେଇଦେବେ। ଆଉ କିଛି ଦେବାର୍ ନାଇଁ ପଡ଼େ, ଖାଲି ନୁନ୍ ଟିକେ ଦେବେ। ଆଉ ଯଦି ଧନିଆ ପତର୍ ଅଛେ ବୋଲେ ଧନିଆ ପତର୍ ଟିକେ ଦେବେ। ଉଇଲ୍ ଟିକେ ମାନେ କ୍ୱାଣ୍ଟିଟି ଟିକେ ବେଶୀ ଦେଇଦେବେ, ଯେନ୍ଟାକି ଉଇଲ୍ର ଟେଷ୍ଟ ଆଏସି। ତାପରେ ମୁଇଁ ଏଇଟା ଟେଷ୍ଟ କଲି, କେନ୍ତା ଟେଷ୍ଟ ଆସିଲା ଯେ ମତେ ଦେଖିଲେ ହିଁ ଜାନବ। ଆଉ ନିଜେ ଥରେ ବନେଇକରି ଦେଖ, କେନ୍ତା ଟେଷ୍ଟ ଲାଗ୍ବା ଯେ ମତେ କମେଣ୍ଟ କରବ ତାର୍ ପରେ। ଆଉ ସେତେବେଲେ ହିଁ ସୋର୍ କରବ, ଜ୍ୟୋତି ଗୁଟେ ରେସିପି ବତେଇଥିଲା ବୋଲି। Thank you, ଧନ୍ୟବାଦ ସମସ୍ତଙ୍କୁ। ମୋର ମାନେ ଭିଡ଼ିଓ ମାନେ ଆପଣମାନେ ଦେଖୁଛନ୍, ଲାଇକ୍ ବି କରୁନ୍ ଆଉ ସବସ୍କ୍ରାଇବ୍ ବି କରୁନ୍, ସେୟାର ବି କରୁନ୍ ଯେ ନୂଆ ନୂଆ ଲୋକ୍ ମତେ ସବସ୍କ୍ରାଇବ୍ କରିପାରବେ ଯେନ୍ତା।